ତ ଆପଣକେ ଗୁଟେ ଆଜି ଏନ୍ତା ଜିନିଷ ଦେଖାବାକେ ଯାଉଛେଁ, ଯେନ୍ଟା କି ପେନ୍‌ର ତାର ସାଉଣ୍ଡ ହଉଛେ। ଦେଖ ତ, ପେନ୍ ଟିକେ ହଲା ତ ରେ ବାବୁ। ଦେଖିଛ, ବାକି ଏଥିରେ ପେନ୍ ନାଇଁନ, ବାକି ପେନ୍ ଭଳିଆ ପୁରା ସାଉଣ୍ଡ ହଉଛେ। ଯେନ୍ଟା କି ଏ ଟାଇପ୍‌ର ଗଛ୍, ଏଟା ଯେନ୍ଟା କି ବାଡ୍ରେସ୍ କଣ୍ଟା ବୋଲି କହେସନ୍। ତ ବାବୁ ଏବେ ବର୍ତ୍ତମାନ ଗୁଟେ ଫଟେଇକରି ଦେଖାବେ, ପେନ୍ କେନ ବାହାରୁଛେ। ପେନ୍ ଆଏ କି କାଣା ରେ ବାବୁ ଏଟା? ପେନ୍ ଯେ କଟା ଏ। କଟା ହେନ୍ତା କରି ଦିସି କେଁ? ହଁ। କେନ୍ତା ହେସି? ଖଲ୍ ଖଲ୍। ହଁ? ଖଲ୍ ଖଲ୍ କରୁଛେ? ଓହୋ, କାଣା ଆକ୍ଚୁଆଲି କେନ୍ଟା? କେନ୍ଥିର ଲାଗି କରିଦିସି କହ ତ ଟିକେ? କଟା କଟା ଛିହେଲେ ହେନ୍ତା କରିସି। କଟା କଟା ଛିହେଲେ କେଁ? ତୁଇ କେତେ ଦିନ ହେଲା ଏଟା ଦେଖିଛୁ ଆର୍ ଜାନିଥିଲୁ କହ ତ ଟିକେ? ମାସେ ହେଲାନ ଏଟା, ମାସେ ହେଲାନ ଏଟା ବୁଝୁଛେଁ, ନାହେଲେ ନାଇଁ ବୁଝୁଛି। ନାହେଲେ ତୁଇ କାଣା ବୋଲୁଥିଲୁ? ପେନ୍। ହେଁ? ପେନ୍ ବୋଲୁଥିଲି। ତୋତେ କିଏ କହେଲା? ଏଟା ଆମେ ସର୍ ପେନ୍ କଟା କଟା ଛିଏ ଦେଖୁଛୁ ଏନୁ। ହଁ, ହଁ। ପେନ୍ ଲାଗୁଥିଲା। ହେ, ଏଟା ଆକ୍ଚୁଆଲି ବାଦରେସ୍ କଣ୍ଟାଟା ନାଇଁ କେଁ? ଯେନ୍ଟା କି ଏଟା ଆଗଲି କାଲି ଲୋକମାନେ ଏଟାକେ ବାଢ଼ା ଦଉଥିଲେ, ଯେନ୍ଟା କି ଘୁରୁଥିଲେ, ଗେଦା ଆମକୁ ନେଇଯିବେ ବୋଲିକରି, ନାଇଁ କେଁ? ହଁ। ହେଁ? ତ ଇଆଡ଼େ ବି ଅଛି, ଦେଖିପାରୁଥିବ। ପୁରା ଏଟା ଗଛ୍ ସବୁଆଡ଼େ। ପୁରା ବାଦରେସ୍ କଣ୍ଟା ଥିଲା, ଗୁଟେ ଲାଇନ୍‌ରେ ପୁରା ଦେଇଥିଲେ। ଦେଖ, ପୁରା ଏଟା ଏନ୍ତା ଥିଲା। ଆର୍ ଏଟା କିଛି ଟାଇପ୍‌ର ଗାଁଟା ଅଛି, ହେଲା। ତ ଇ ଜାଗାରେ ଟିକେ ହଲା ତ ଦେଖମା। ଦେଖିପାରୁଥିବ, ଶୁନୁଛ ତ? ଆକ୍ଚୁଆଲି ଯେନ ବି ଏନ୍ତା ଗଛ୍ ବାଦରେସ୍ କଣ୍ଟା ଦେଖିବେ, ବାଦରେସ୍ କଣ୍ଟା ଗଛ୍ ବୋଲେ ସେ ଜାଗାରେ ଏନ୍ତା ହଲେ ଦେଖବ ବୋଲେ ପେନ୍‌ର ସାଉଣ୍ଡ ଆସୁଛେ, ବାକି ପେନ୍ ନୁହେଁ ସେ, ସେଟା କଣ୍ଟା ଲାଗି ସେ ଜିନିଷଟା ପେନ୍ ଭଳିଆ କରିଦଉଛେ ତାର ମାନେ।